Hello friends, welcome to my channel. ଆଜିକା ବନାମା ଆମେ ଭେଜିଟେବୁଲ୍ ଇଡଲି। ଭେଜିଟେବୁଲ୍ ଇଡଲି ବନାବାର୍ ଲାଗି 1 ଗ୍ଲାସ୍ ଅରୁଆ ଚାଉଲ୍, 1 ଗ୍ଲାସ୍ ଉଷୁନା ଚାଉଲ୍ ଆଉ ଅଧା ଗ୍ଲାସ୍ ବିରିକେ ଦେଇକିନା 2ରୁ 3 ଘଣ୍ଟା ତକ୍ ବୁତରେଇ ଦେମା। ତାପରେ ସେଟାକେ ଗ୍ରାଇଣ୍ଡିଙ୍ଗ କରିକିନା ସେ ବେଟର୍ରେ ସୁଡ଼ା ଟିକେ ଦେଇକିନା ତାହାକେ 10ରୁ 12 ଘଣ୍ଟା ତକ୍ ରଖିଦେଇଦେମା। ତାପରେ ଏନ୍ତା ବଢ଼ିଆ ଫୁଲି ଯାଇଥିବା। ତାପରେ ଭେଜିଟେବୁଲ୍ କଟ୍ କର୍ମା। ଆପଣଙ୍କର୍ ପସନ୍ଦର କିଛି ବି ନେଇପାରବେ, ଯେନ୍ତା କି ମୁଇଁ ନେଇଥିଲି ପିଆଜ୍, ସିମଲା ମିର୍ଚା, ଗାଜର୍ ଆଉ ଟମାଟୋ। ସେଥି ନୁନ୍ ଟିକେ ଦେଇକିନା ସେ ବେଟର୍କେ ଭଲ୍ ଭାବେ ମିକ୍ସ କରବେ, ଯେନ୍ତା କି ସବୁଆଡ଼େ ମିକ୍ସ ହେଇଯିବା ଭେଜିଟେବୁଲ୍। ତାପରେ ଗୁଟେ ଇଡଲିର ଛାଞ୍ଚ ଆନବେ, ସେଥି ପାଣିକେ ଗରମ୍ କରବେ। ଇଡଲିର ଛାଞ୍ଚର ସେ ପ୍ଲେଟ୍ରେ ତେଲ୍ ଟିକେ ଦେଇକିନା ମିଶେଇ ଦେବେ ଆଉ ସେ ଇଡଲିର ବେଟର୍କେ ଦେବେ ସେଥି, ଆଉ ତାପରେ ସେ ଇଡଲିର ଛାଞ୍ଚରେ ବସେଇଦେବେ। ତାପରେ 8ରୁ 10 ମିନିଟ୍ ଗଲା ପରେ କାଢ଼ି ଆନବେ। ଟିକେ ଥଣ୍ଡା ହେଲା ପରେ ସେଟାକେ କାଢ଼ବେ। ଦେଖୁନ୍ କେନ୍ତା ସ୍ପଞ୍ଜି ସ୍ପଞ୍ଜି ଇଡଲି ହେଇଛେ, ଖାବାର୍ ଲାଗି।